ହ୍ୟାଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ଝୁଲର୍‌କେ ଆମେ ଏନ୍ତା କରି ଭାଜି ଦେଖମା। ଆମେ ସବୁବେଲେ ଝୁଲର୍‌କେ ତରକାରୀ କି ଭଜା ସାଧା କରିକି ଖାଉଛୁଁ। ଆମେ ଥରେ ଏନ୍ତା କରି ଭାଜି ଦେଖମା। ମୁଇଁ ଇଟା ପୁରା ଲମ୍ବାଟା ନେଇଛେଁ, 10-12ଟା ବାଗି ହେବା। ପହଲା ଇଟା ଟିକେ ଟିକେ ଛିଡ଼େଇ ଦେମା, ଯେନ୍ଟା ଢେଟି ଥିସି ଯେ। ତାପରେ ଇଟା ମୁଇଁ ଭଲ୍ କରି ଧୁଇ ଧୁଆ ଦେନି। ଏଇଟା କରେଇଥି ପାଏନ୍ ଟିକେ ବାଗି ମଡ଼ାନି, ଗିନେ 1.5 ଗିନା ବାଗି ଦେଇଦେନି, ଆର୍ ଲାଗ୍‌ବାର୍ ବାଗି ନୁନ୍ ଟିକେ ଦେଇଦେନି, ଆରୁ ହଲ୍ଦି ଗୁଣ୍ଡ ଟିକେ ବାଗି ଦେଇଦେନି। ତାପରେ ଏଇଟାକେ ଆମେ ଢକନ୍ ଗୁଟେ ଢାବି ଦେମା, 4-5 ମିନିଟ୍ ତକ୍ ଟିକେ ସିଝବାର୍ ଲାଗି ଦେମା। ବେଶୀ ବି ପୁରା ନି ସିଝାମା। ତାପରେ ଏଇଟା ଦେଖି ଦେଖମା, ଆମର ସିଝିଗଲାନ, ଏଇଟାକେ ଆମେ ବାହାର କରିଦେମା ପାଏନ୍‌ରୁ, ପୁରା ଛାନି ଦେମା ଆର୍ ଥଣ୍ଡା ହେବାର୍ ଲାଗି ଦେମା। ଅତି ବେଶୀ ଯଦି ସିଝେଇ ଦେମା ବେଲେ ଭଲ୍ ନି ହୁଏନ, ବିହନ ମାନେ ବାହାରି ଯିବା ମଞ୍ଜି। ତାପରେ ଏଇଟାକେ ଆମେ ଥଣ୍ଡା ହେବାର୍ ଲାଗି ଦେମା। ମୁଇଁ ଏଇଟା ଏନ୍ତା ଗୁରେଇଛେଁ, ଦେଖୁନ୍ କେନ୍ତା ମୁଇଁ ଗୁରଉଛେଁ ଯେ ଏଇଟା। ଯାହାର ପସନ୍ଦ ହିସାବେ ଏନ୍ତା କରି ଭାଜି ପାରବେ। ଆମେ ଏନ୍ତା କରି ଯଦି ଭାଜି ଦେଖମା ବେଲେ କି ଛାନମା ବେଲେ ତେଲରେ ଆର୍ ଟିକେ ବି ଭଲ୍ ଲାଗ୍‌ବା। ମୁଇଁ ଏଇଟା ସବୁକେ ଏନ୍ତା ଗୁରେ ଗୁରେ ଦେମି। ଟିକେ କର ତଥାପି ବେଶୀ ଟିକେ ସିଝି ଯାଇଛେ। ଦେଖିକରି ଆମେ ସବୁ ଗୁରାମା, ନହେଲେ ହିଟି ଯିବା କି ଭାଙ୍ଗି ବି ଯିବା। ତାପରେ ଏଇଟା ମୁଇଁ ଯେତେ ଏଇଟା ଥିଲା ଯେ ସବୁକେ ଏନ୍ତା ଗୁରେ ଗୁରେ ଦେନି ଗୁଟେ ଗୁଟେ କରି। ଛୁଆମାନେ ବି ସଉକିରେ ଏନ୍ତା କରି ଭାଜିଲେ ଆରାମସେ ଖାଏବେ। ଯଦି ସାଧା ଖାଏବେ ବେଲେ ସସ୍‌ରେ ବି ଖାଇ ପାରବେ। ସବୁବେଲେ ଆମେ ତ ତରକାରୀ କି ଭଜା, ସାଧା ଭଜା କରିକି ଆମେ ଖଉଛୁଁ। ଥରେ ଏନ୍ତା କରି ନୂଆ ପ୍ରକାରର ଭାଜି ଦେଖମା। ଦେଖବାର୍ ଲାଗି ବି ଆମର ଭଜା ବି ଭଲ୍ ଲାଗ୍‌ବା ଆର୍ ଖାଏବାର୍ ଲାଗି ବି ଭଲ୍ ଲାଗ୍‌ବା। ଯେତେ ଚିଜ୍ ମୁଇଁ ସବୁକେ ଏଇଟା ଗୁରେଇ ଦେଲିନ, ଦେଖୁନ୍ କେନ୍ତା ପୁରା ବଢ଼ିଆ ହେଇଛେ ଆର୍ ଗୋଲ୍ ଗୋଲ୍ ବି ହେଇଛେ, ଗୁଟେ ବି ନି ଭାଙ୍ଗି। ତାପରେ ଏଇଟା ମୁଇଁ ଚଉଲ୍ ଗୁଣ୍ଡ ନେଇଛେଁ, 2 ଚାମଚ ବାଗି ହେବା। ଯେନ୍ ଯଦି ଚାହେଁବେ ବେଲେ କଞ୍ଚାଟାକେ ବୁତରେଇ କରି ବି ବାଟି କରି ଦେଲେ ଆର୍ ଟିକେ ଭଲ୍ ଲାଗ୍‌ବା। ତାପରେ ଏଇଟା ମୁଇଁ ବେସନ ଗୁଣ୍ଡ ଚାମଚେ ବାଗି ହେବା ଦେଇଥିନି, ଆରୁ ହଲ୍ଦି ଗୁଣ୍ଡ ଟିକେ, ତାପରେ ମିର୍ଚା ଗୁଣ୍ଡ ଟିକେ ବାଗି ଦେଇ ଦଉଛେଁ। ଯଦି ଛୁଆମାନଙ୍କର ଲାଗି ବନାବେ ବେଲେ ନାଇଁ ଲଗାବେ। ତାପରେ ଏଇଟା ମୁଇଁ ଚିକେନ୍ ମସଲା ଗୁଣ୍ଡ ଥିଲା ଟିକେ ବାଗି ଦେଇ ଦଉଛେଁ, ଯାହାର ପସନ୍ଦ ହିସାବେ ଗରମ ମସଲା ଗୁଣ୍ଡ କି ଅଲଗା ଗରମ ମସଲା ଗୁଣ୍ଡ ଦେଇପାରବେ। ତାପରେ ଏଥି ମୁଇଁ ଅଦା ଲେସୁନ୍ ବାଟଲାଟା ଚାମଚେ ବାଗି ଦେଇଦେମି। ଯାହାର ପସନ୍ଦ ହିସାବେ ଲଗେଇ ପାରବେ, ଯେନ୍ ଯଦି ନି ଖାଏବେ ବେଲେ ନାଇଁ ଲଗାବେ। ତାପରେ ପାଏନ୍ ଟିକେ ବାଗି ଦେଇଦେମା, ଆମେ ବେଶୀ ବି ପାଏନ୍ ନି ଦେମା, ଯେନ୍ତା ଟିକେ ଖାଲି ବହଲିଆ ଥିବା ଦେଖିକିରି ଆମେ ପାଏନ୍ ଦେମା। ପୁରା ପତଲା ବି ନି କର୍ମା, ଯେନ୍ତା ଆମର୍ ଝୁଲେର୍ ଭଜାରେ ଲାଗ୍‌ବା ହେନ୍ତା ଆମେ ବହଲିଆ ରଖ୍‌ମା। ତାପରେ ମୁଇଁ ଟିକେ ବାଗି ନୁନ୍ ଟିକେ ଦେଇ ଦଉଛେଁ। ଆମେ ଝୁଲେର୍ ଥି ତ ଦେଇଛୁଁ ନ ସିଝାଲା ବେଲେ, ଏଥି ଆମେ ଟିକେ ବାଗି ଲାଗ୍‌ବାର୍ ଭରିକର୍ ଖାଲି ଦେମା, ବେଶୀ ବି ନୁନ୍ ନାଇଁ ଦେମା। ଯେନ୍ ମାନେ ଯଦି ଚାହେଁବେ ବେଲେ ଛାନବେ ତେଲ୍ ଟିକେ ବେଲେ, ତେଲ୍ ଥି ବେଲେ ଆର୍ ଟିକେ ଭଲ୍ ଲାଗ୍‌ବା। ପିଲା ଛୁଆମାନେ ଆରାମସେ ଖାଇ ପାରବେ, ସସ୍‌ରେ ବି ବୁଥି କରି ଖାଇ ପାରବେ। ତାପରେ ଏଇଟା ମୁଇଁ ପିଠଉରେ ବୁଥି ବୁଥି କରି ଦେଖେଇ ଦଉଛେଁ। ତାପରେ ମୁଇଁ ଏଇଟା ତାୱା ଗୁଟେ ମଡ଼ାନି, ତାୱା ଗରମ ହେଇ ସାରିଲା ପରେ ତେଲ୍ 2 ଚାମଚ ବାଗି ହେବା ଦେଇଦେନି, 1.5-2 ଚାମଚ ବାଗି ହେବା। ତେଲ୍ ଗରମ ହେଇ ସାରିଲା ପରେ ମୁଇଁ ଏଇଟା ସୁରସୋ ଟିକେ ସବୁଆଡ଼େ ଟିକେ ଫୁଟେଇଦେନି। ତାପରେ ଏଇଟା ସୁରସୋ ଫୁଟି ସାରିଲା ପରେ ଆମେ ଗୁଟେ ଗୁଟେ କରି ଆମେ ଲଗେଇତେଲ୍ ଯିମା। ଯଦି ବେଶୀ ଗ୍ୟାସ୍ ଯଦି ଗରମ ହେଇଯାଇଛେ ବେଲେ ଗ୍ୟାସ୍‌କେ ବନ୍ଦ କରିଦେମା, ଆର୍ ତାପରେ ଆମେ ଗୁଟେ ଗୁଟେ କରି ଆମେ ପିଠଉରେ ବୁଥି ବୁଥି କରି ଆମେ ଭାଜିତେଲ୍ ଯିମା। ଆମେ ଏନ୍ତା କରି ଯଦି ସିଝେଇ କରି ଭାଜ୍‌ମା ବେଲେ ଆମର୍ ଭଜା ହେବାର୍ ଲାଗି ବେଶୀ ବେଲ୍ ବି ନି ଲାଗେନ। ଆର୍ ଯଦି ଛାନି ପାରବେ ବେଲେ ଆର୍ ଟିକେ ଜଲ୍ଦି ହେଇପାରବା। ତାପରେ ଏଇଟା ମୁଇଁ ଚଉଲ୍ ପିଠଉ ଟିକେ ବାଗି ଥିଲା ଯେ ଟିକେ ଟିକେ ଦେଇଦେନି। ଆର୍ ଏଇଟାକେ 4-5 ମିନିଟ୍ ଟିକେ ଗ୍ୟାସ୍ ଟିକେ ସ୍ଲୋ କରିଦେଇଥିମା, ଭଜା ହେବାର୍ ଲାଗି ଦେମା। ତାପରେ ଏଇଟା ଫେର୍ 4-5 ମିନିଟ୍ ପରେ ମୁଇଁ ଏଇଟା ଉଲ୍ଟେଇ ଦେଖୁଛେଁ। ଟିକେ ଲାଲ୍ ହେଲେ ସାରିଲା ପରେ ଆମେ ତାପରେ ଏଟାକେ ଆମେ ସବୁକେ ପଲଟେଇ ଦେମା। ତାପରେ ଏଇଟା ମୁଇଁ ସବୁକେ ପଲଟେଇ ଦେନି। ଆର୍ ଫେର୍ 4-5 ମିନିଟ୍ ଟିକେ ଫେର୍ ଭଜା ହେବାର୍ ଲାଗି ଫେର୍ ପାରେ ଦେମା। ଆମେ ଝୁଲେର୍‌କେ ଏନ୍ତା କରି ଭାଜ୍‌ମା ବେଲେ ବେଶୀ ବେଲ୍ ବି ନି ଲାଗେ, ଆର୍ କମ୍ ତେଲ୍, କମ୍ ମସଲାରେ ବି ଆମର୍ ଭଜା ବି ଭଲ୍ ଲାଗ୍‌ବା। ଆର୍ ପିଲା ଛୁଆମାନେ ବି ଆରାମସେ ଖାଇ ପାରବେ। ଯେନ୍ ଛୁଆମାନେ ଯଦି ଝୁଲେର୍‌କେ ପସନ୍ଦ ନି କରନ୍ ବେଲେ ଏନ୍ତା କରି ଥରେ ଭାଜି ଦେଖବେ, ଆରୁ ଯଦି ଭଲ୍ ଲାଗ୍‌ବା ବେଲେ ଲାଇକ୍, ସେୟାର ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର, ଜୟ ଜଗନ୍ନାଥ।